ଇଟା ସେ ଭୁଲିଆ ମାନର ଶାଢ଼ୀ ହେ ହୋ, ଯେନ୍ ମାନେ ଶିଖବାର୍ କେ ଯାଇଛ, ଭିଡିଓ ଲାଷ୍ଟ ଯାକ ପୁରା ଦେଖ, ନି ଭୁଲବେ। ଦେଖମା ଶାଢ଼ୀ ବୁନାର ତ ଯେନ୍ଟା ଡିଜାଇନ୍ ଚେଞ୍ଜ ହେଇଯାଇଛେ, ତ ଆଗ ଅଲଗା ଡିଜାଇନ୍ ଥିଲା, ଏଥର ଅଲଗା ଡିଜାଇନ୍ ଅଛେ। ତ ଆମେ ଇହାଦେ ଦେଖାମୁ ଯେନ୍ଟା କି ଦେହର, ଯେନ୍ଟା ମୁଁ ତ ଗଲା ଥର ଭିଡିଓରେ ମୁଇଁ ଦେଖେଇଥିଲି, ତ ଆପଣଙ୍କୁ ଦେଖିଥିବେ କେନ୍ତାରେ ବୁନା ହେଉଥିଲା, କେନ୍ତାରେ କରାହେଉଥିଲା ଇଏ। ମୁଇଁ ଇହାଦେ ଆପଣଙ୍କୁ ଡିଜାଇନ୍ ଦେଖେଇଦେମି, ଯେନ୍ଟା କି ଚାରଖୁଟିଆ ବଖରାର ସେ ଡିଜାଇନ୍ ଅଛି, ତାମାନେ ମେହେନ୍ଦି କଲର୍ର ଡିଜାଇନ୍। ସେ ଜିନିଷଟା ଆମେ ଦେଖେଇଦେମୁ, କେନ୍ତାରେ ଡିଜାଇନ୍ ପଡୁଛେ ଆରୁ ଫୁଲ୍ କେନ୍ତାରେ ପଡୁଛେ, ସେ ଜିନିଷ୍ ଆପଣଙ୍କୁ ଦେଖାମା। ତ ସମ୍ବଲପୁରୀ ଶାଢ଼ୀର ନିଜେ ସେଟା ଆମେ ବୁନୁଛୁଁ। ତ କାଏଁ ହେଲା କି ବୋଇଲେ, ଯେନ୍ଟା କି ଆମର୍ ମାଲିକ୍ ଯେନ୍ଟା ଦଉଛେ ସେ ଡିଜାଇନ୍, ତାକର୍ ମାଲିକ୍ ବି ଯେନ୍ ଡିଜାଇନ୍ ଦେବା, ଆଗରୁ ସେ ଡିଜାଇନ୍ ହିଁ ଚଲସି। ଆଉ ଇହାଦେ ବର୍ତ୍ତମାନ ଯେନ୍ଟା କହେବ କି ସେ ଡିଜାଇନ୍ ବର୍ତ୍ତମାନ ଇହାଦେ ଚଲୁଛେ। ତ ବେଶୀ ହେଇଯାଉଛେ ସେ ଡିଜାଇନ୍। ତ ଆମର୍ ଗାଁ ସାରା ସବୁ ହେ ଡିଜାଇନ୍ ଅଛେ। ତ ମୁଇଁ ଅଲଗା ଅଲଗା ଡିଜାଇନ୍ ହେଲା ଆପଣଙ୍କୁ ଦେଖେଇଦେମି। ତ ଡିଜାଇନ୍ ମାନେ ଚେଞ୍ଜ ନି କରବାର୍ ତାଲି, ତ ଚେଞ୍ଜ କଲେ ବି ମୁଇଁ ସବୁ ଆପଣଙ୍କୁ ଭିଡିଓ ମାନେ ସବୁ ଅପଡେଟ୍ ଦେମି। ତ ଆମେ ଇହାଦେ ଯିମା, ତ କେନ୍ତା ଡିଜାଇନ୍ ଆର୍ କଲର୍ ଦେଖେଇଦେମି ମୁଇଁ। ଚାଲ, ମୁଆଁଶାଲ୍‌କେ ଆମେ ଯିମା। ତ ମୁଆଁଶାଲ୍ ମାଟିର୍ କ୍ୱାର୍ଟରରେ ଅଛି। ତ ଏଇଟା ହଉଛି ସିମେଣ୍ଟ କ୍ୱାର୍ଟର ବୋଇଲେ ଆମେ ଟିକେ ଭିତରକେ ଯିମା, ଯେନ୍ଟା କି କାଲ୍ ବେଲା ତ ଆମେ କାମରେ ଥିଲୁ ତ ନି ଦେଖୁତେ। ଚାଲ, ମୁଇଁ ଇହାଦେ ଦେଖେଉଛେଁ ଆପଣଙ୍କୁ। ତ ମୁଆଁଶାଲ୍ ତ ଗଲା ଥର ମୁଇଁ ମୁହଁର ଦେଖେଇଥିଲି, ଆରୁ ଯେନ୍ଟା କି ଟିକ୍ କେନ୍ତାରେ ପକାସେ, ଆରୁ ଇହାଦେ ମୁଇଁ ଆପଣଙ୍କୁ ଡିଜାଇନ୍ ଦେଖେଇଦେମି, ଆରୁ ବୁନାବୁନି ଦେଖେଇଦେମି କେନ୍ତାରେ ହଉଛେ ଯେ ଟିକ୍। ଇଟା ହଉଛେ ସେ ଡିଜାଇନ୍ ଯେନ୍ଟା କି ମୁଇଁ କହୁଥିଲି, ନୂଆ ଡିଜାଇନ୍ ହେ। ଆରୁ ଏ ଜିନିଷଟା ଦେଖ ତ ବଖରା ବଖରା ଡିଜାଇନ୍ ହେ। ଆରୁ ଇଟା ଛୋଟ୍ ଛୋଟ୍‌ଟା ହେ, ବଡ଼ ବଡ଼ଟା ଗୁଟେ ଦେଇଛେ, ଛୋଟ୍ ଛୋଟ୍‌ଟା ଦେଇଛେ। ଆରୁ ଡିଜାଇନ୍ ଦେଖ, ଇଟା ଟିକ୍ ବସାମା ତରେ। ଆରୁ ଇଟା ଚାର୍ ଗୁଡ଼ିଆ ରହେ, ଧଡ଼ି ବ୍ଲୁ ଡିଜାଇନ୍, ମେହେନ୍ଦି କଲର୍ ଶାଢ଼ୀ। ଆରୁ ଇଟା ହଉଛେ ଯେନ୍ଟା କି ଦେଖ ପୁରା ଡିଜାଇନ୍, ମୁଇଁ ମୂଷା ସେ ମୂଷା ଯେ ଇଟା ବୁନା ହଉଛେ। ତ ଟିକ୍ ପକାଲେ ଇଟା ଫୁଲ୍ ଗୁଟା ଗୁଟା ପଡ଼ବା, କାଏଁ ହେଲା କି ବୋଇଲେ ଯେନ୍ତା ବୁନବ ହେନ୍ତା ପଡ଼ବା ଟିକ୍। ତ ଆମେ ଇଟା ଦେଖ ମୁଆଁ ସବୁ ଯେନ୍ଟା କି ଆମେ ନିଜେ ବୁନସୁଁ। ଆରୁ ଇଆଡ଼ରଟା ଡୁଙ୍ଗି ଲଗେଇ ସାରବ ବୋଇଲେ କି ତାମାନେ ଫୁଲ୍ ପଡ଼ବା, ସୂତା ବାନ୍ଧ ସବୁ ଲାଗୁଛେ। ତ ମୁଇଁ ଇହାଦେ ଇଟା ଦେଖେଇ ଦଉଛେଁ ତମକୁ। ଦେଖ, ଦୁଇ ସାଇଡ୍‌ରେ ନି ବୁନଥେଇ, ତ ବନ୍ଦ କରିଦେଇଥିଲି ମୁଇଁ। ଆପଣ ଟିକ୍ କେନ୍ତା ଲଗା ହେସି ସେ ଜିନିଷ୍ ଭିଡିଓ ଦେଖାମା ଆମେ। ଯଦି ଭିଡିଓ ଦେଖ ତ କାଏଁ କି ବୋଇଲେ ଲାଇଟ୍ ଫାଇଟ୍ ଲାଗି ଟିକେ କମ୍ କ୍ଲିୟର୍ ଦିଶୁଛେ, ନାଇହେଲେ ଭଲ୍ ଦିଶୁଛେ, ଡିଜାଇନ୍ ବି ଭଲ୍ ଅଛେ। ଆରୁ ଯେନ୍ଟା ଶିଖବାର୍ କେ ଯଦି ଚାହୁଁଛନ୍ ବୋଇଲେ ଭିଡିଓ ଲାଷ୍ଟ ଯାକେ ଦେଖୁନ୍ ଆରୁ ସବସ୍କ୍ରାଇବ୍, ଲାଇକ୍ କରୁନ୍ ଟିକେ। ଭିଡିଓ ମୁଇଁ ଆପଣଙ୍କୁ କେନ୍ତାରେ ମୁଆଁ ଟ୍ରେନିଂର ଶିଖା ହେସି, ତ କେନ୍ତାରେ ଜାନମା ସେ ଜିନିଷ୍ ଆଗକେ ଯିମା, ତ ଭିଡିଓକେ ଲାଷ୍ଟ ଯାକେ ଦେଖବେ।